ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆଜି ଗୋଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗବା ତ ଗୋଟେ ଲାଇକ୍ କରିବେ। ତ ଚାଲନ୍ ଫିର୍ ଆଜିରଟା ସବୁ ପାର୍ସଲ୍, ଇଟା ମୁଇଁ ଯେତେବେଲେ ପୁରୀ ଯାଇଥିଲି, ଏ ସବୁ ପାର୍ସଲ୍ ଆସିଥିଲା, ଅନବକ୍ସିଂ କରବାର ଅଛି ମତେ। ତ ଇଟା ସବୁ କିନି ବହୁତ ଶସ୍ତା ଶସ୍ତା ପ୍ରାଇସ୍‌ରେ ମିଲିଥିଲା। ତ ଆପଣମାନଙ୍କୁ ଇ ସବୁ ଜିନିଷ କିନି 200ରୁ 250, 250 ଭିତରେ ହିଁ ପଡ଼ବା ସବୁ। କାରଣ କେନ୍ଟା 203 ତ କେନ୍ଟା 207 ତ କେନ୍ଟା 212 ତ କେନ୍ଟା 220। ତ ହେଥିର୍ଲାଗି ସବୁ କହୁଛେ ମୁଇଁ 250 ଭିତରେ। ତ ଦେଖିବେ ବେଲେ କିନି ବହୁତ ଶସ୍ତା ପଡ଼ିଛେ। ଇଟା ସବୁ ଶାଢ଼ୀ ଅଛି, ଆରୁ ତାର ସାଙ୍ଗେ କିଛିଟା ଜିନିଷ ମୁଇଁ ଯେନ୍ଟା ମୋର୍ ଲାଗି ମଙ୍ଗେଇଛେଁ, ମୋର୍ ଆବଶ୍ୟକର ଜିନିଷ। ତ ମହାସେଲ୍ ଚାଲୁ ହେଇ ସାରଲା ନା ରାକ୍ଷୀ ବନ୍ଧନ ଲାଗି। 2ରୁ 3 ତାରିଖ ତକ୍ ମହାସେଲ୍ ଅଛି, ତ ଆପଣମାନେ ଯାଇକରି ଲାଭ ଉଠେଇ ପାରବେ। ରିଭ୍ୟୁ ଭିଡ଼ିଓ ନାଇଁ ସେ, ସେଥିର୍ ଲାଗି ମୁଇଁ ଆପଣମାନଙ୍କର ଫାଇଦା ଲାଗି କହୁଛେଁ। ମୁଇଁ ବି ଇଟା ମୋର୍ ହିଁ ପଇସାରେ ମଙ୍ଗେଇଛେଁ। ଆଉ ଇଟା ଲିଙ୍କ୍ ଆପଣମାନଙ୍କୁ ମୁଇଁ ଡିସ୍କ୍ରିପସନ୍ ବକ୍ସରେ ଦେଇଦେମି, ଯଦି ଆପଣମାନଙ୍କୁ ପରଚେସ୍ କରବାର ଅଛି ବେଲେ। ଆର୍ ଯଦି ପରଚେସ୍ କରବାର ନାଇଁ ନା ବେଲେ, ଆପଣମାନେ ଯାଇକରି ନିଜର ନିଜର ଇଚ୍ଛାରେ ବି ଘିନି ପାରବେ। ତ ଚାଲନ୍ ଫେର୍ ସବୁ ଭିଡ଼ିଓକେ, ସବୁ ପାର୍ସଲ୍‌କେ ଅନବକ୍ସିଂ କର୍ମା। ଯେତେବେଲେ ମୁଇଁ ପୁରୀ ଯାଇଥିଲି, ମୋର୍ ପଛଆଡ଼େ ଏତେ ସାରା ପାର୍ସଲ୍ ଆସିକରି ଗଦା ହେଇଛେ, ଯେନ୍ଟାକି ମୁଇଁ ଗୁଟେ ହାତେ ଉଠେଇ ବି ନାଇଁ ପାରବାର୍। ତ ଚାଲନ୍ ଫେର୍ କେନ୍ କେନ୍ କାମର ଜିନିଷ୍ ମଙ୍ଗେଇଛେଁ ଆର୍ କାଣା କାଣା ମଙ୍ଗେଇଛେଁ, ଜଲ୍ଦି ଜଲ୍ଦି ଦେଖମା। ଆର୍ ଯଦି ଭିଡ଼ିଓଟା ଭଲ୍ ଲାଗବା ତ ଆପଣମାନଙ୍କ ପ୍ୟାରା ସା ହାତରେ ଗୁଟେ କ୍ୟୁଟ୍‌ଟା ଗୁଟେ ଲାଇକ୍ କରିକି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଇଥିବେ ଆର୍ ପ୍ୟାରା ସା କମେଣ୍ଟ ବି କରିଦେବେ। ତ ଚାଲନ୍ ଫେର୍ ପହେଲା ତ ମୋର୍ କାମର ଜିନିଷ୍ ପାର୍ସଲ୍ ଅନବକ୍ସିଂ କର୍ମା, ଆର୍ ବାକିଟା ସବୁ ସାଇଡ଼୍‌ରେ ରଖମା। ତ ପହେଲା ତ ମୁଇଁ ସବସେ ଛୋଟୁ ବାଲା ଯେନ୍ଟା କି ଅର୍ଡ଼ର କରିଛେଁ, ସେଟା ମୁଇଁ ଆପଣମାନଙ୍କ ସହ ସେୟାର କରମି। ତ ଏଇଟା ଆମକେ ସାଇଡ଼୍‌ରେ ରଖମୁ। ପହେଲା ଅନବକ୍ସିଂ କରମି କିନି ମୁଇଁ ସବସେ ଛୋଟୁଟା, ଆରୁ ଇଟା କିନି ଯେନ୍ ଖୁରି ଗିନା ମାଞ୍ଜବାରଟା ନିକେ, ସିଙ୍କ୍ ସଫା କରବାର୍ ଲାଗି ହେଲା କି ଏବେ ଦେଖ, ଜିନିଷ୍ ପତର୍ ମାନେ ମଞ୍ଜା ଘଷା ଟାଇମ୍, ନୂଆଖାଇ ଆସୁଛେ, ତ ଖୁରି ଗିନା ଷ୍ଟାଣ୍ଡ ହେଲା କି କିଛି ବି ଏନ୍ତା, ଗ୍ୟାସ୍ ପତର୍ ହେଲା, ଏନ୍ତା ସବୁ ଜିନିଷ୍ ସଫା କରବାର୍ ଲାଗି ଇଟା ବହୁତ ଭଲ୍ କାମ୍ ଦେବା। ଆଉ ଇଟା କିନି ବହୁତ ଖର୍ ଖର୍ କରୁଥିବା କେ ବଲଥିନି ଯେ ବେଶୀ ଖର୍ ଖର୍ ନାଇଁ କରବାର୍। ଯଦି ତମେ କିନି ମୁହୁଁ ହାତ୍ ଗୋଡ଼ ଯଦି ବି ରଗଡ଼ି ହେବାର୍ ଲାଗି ଚାହେଁବ ବେଲେ ବି ରଗଡ଼ି ହେଇ ପାରବ। ଇଟା ମୁଇଁ 64 ଟଙ୍କା ସାୟଦ୍ ଦେଇଥିନି, ମତେ ପଡ଼ିଥିଲା 10ଟା କି 64 ଟଙ୍କା। ମୁଇଁ ତ ବହୁତ ଖୁସ୍ ଅଛେଁ। ଆର୍ ଇଟା ମତେ ବହୁତ ଭଲ୍ ଲାଗଲା, ଖୁରି ଗିନା ମାଞ୍ଜବାର୍ ଲାଗି ଯେହେତୁ, ଆର୍ ଆମେ ତ ଗ୍ୟାସ୍‌ରେ ରାନ୍ଧସୁଁ କିନି। ତ ଚାଲନ୍ ଫେର୍ ପହେଲା ଶାଢ଼ୀ ଅନବକ୍ସିଂ କର୍ମା। ଆଉ ଇଟା କିନି ଗୁଲାପି ଶାଢ଼ୀ, ଆରୁ ମତେ କିନି ବେଶୀ କରି ପିଙ୍କ୍ କଲର୍, ତାପରେ yellow colour, dark red colour, ଯେନ୍ଟା କଥା କଲର୍ କହେସନ୍, ହେଇଟା ମତେ ଭଲ୍ ଲାଗ୍ସି ବଲ ତ। ଆରୁ ପ୍ରାୟ କରି ମୁଇଁ ଏନ୍ତା ଶାଢ଼ୀ ହିଁ ମଗାସି, ଆର୍ ମତେ ଏନ୍ତା କଲର୍ ମାନେ ମୋର୍ ମୁହୁଁ ଟିକେ ଗ୍ଲୋ କରସି, ମାନେ ମୁଇଁ ଟିକେ ଗୁରା ଦିଶସି, ଏନ୍ତା ମତେ ଲାଗ୍ସି କିନି, ହେଥିର୍ ଲାଗି ମୁଇଁ ଏନ୍ତାଟା ମଗାସି। ତ ଚାଲନ୍ ଫେର୍ ମୁଇଁ ସବୁ ଗୁଟେ ଗୁଟେ କରି ଆପଣମାନଙ୍କୁ ଦେଖଉଛେଁ ଖୁଲି କରି ସବୁ ଶାଢ଼ୀ। ଇ ଭିଡ଼ିଓଟା ମତେ ଫେର୍ ଥରେ ସୁଟ୍ କରବାର୍ ଲାଗି ପଡୁଛେ। ସେ ଭିଡ଼ିଓଟା ମତେ ଭଲ୍ ନାଇଁ ଲାଗଲା। ଯେନ୍ ଭିଡ଼ିଓଟା ମତେ ଭଲ୍ ନାଇଁ ଲାଗଲା, ସେ ଭିଡ଼ିଓ ଆପଣମାନଙ୍କ ସାଙ୍ଗେ କେନ୍ତା ସେୟାର କରମି? ଆର୍ ମତେ କିନି ଜରୁରୀ ଏମର୍ଜେନ୍ସି ଟାଇପ୍‌ର, ଯେହେତୁ ମୁଇଁ ବହୁତ ଶସ୍ତାରେ ମଗେଇଛେଁ, ତ ସେଲ୍ ଚାଲିଛେ, ତ ଆପଣମାନଙ୍କୁ 2ରୁ 3 ତାରିଖ ଭିତରେ ସେଲ୍ ଚାଲିଛେ, ତ କେନ୍ତା କରି ମୁଇଁ ନାଇଁ ବତାମି? ହେଥିର୍ ଲାଗି କିନି ଏଇଟା ରିଭ୍ୟୁ ଭିଡ଼ିଓ ବିଲକୁଲ ବି ନାଇଁ ସେ, ହେଥିର୍ ଲାଗି ଫେର୍ ଥରେ ମତେ ଭିଡ଼ିଓଟା ସୁଟ୍ କରବାର୍ ଲାଗି ପଡୁଛେ। ତ ପହଲା ଶାଢ଼ୀ କିନି ଇଟା ସବୁ 250 ଭିତରେ ହିଁ ଆସିଛେ, ଯେନ୍ଟା କି ମୁଇଁ ଆଗରୁ କହି ସାରିଛେଁ। ତ ପହଲା ଶାଢ଼ୀ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି, ଆରୁ ଭିଡ଼ିଓ ବନାବାର ଏତେ ସହଜ ନାଇଁ ସେ, ବହୁତ ମୁଡ୍ ପିଟବା ଲାଗି ପଡସି, ବହୁତ ମାଥା ପଚି କରବା ଲାଗି ପଡସି। ତ ପହଲା ଶାଢ଼ୀଟା ହଉଛେ ଇଟା, ଆରୁ ଯେନ୍ଟା କି ପୁରା ମାନେ ପିଙ୍କ୍ କଲର୍ ଆଣ୍ଡ ହ୍ୱାଇଟ୍ କଲର୍‌ରେ ଅଛି, ଟିକେ ଟିକେ ମଝି ମିକ୍ସ ବି ଅଛି, ଇନ ଦେଖି ପାରୁଥିବ। ତ ବହୁତ ସୁନ୍ଦର ଅଛି। ଆର୍ ଇଟାର କିନି ଧଡ଼ିଟା କିନି ପ୍ରିଣ୍ଟ, ମାନେ ଇଟା ନା ଟେରିକୋଟ, ଯେନ୍ ଆମେ 200 ଟଙ୍କିଆ ଶାଢ଼ୀ ଯେନ୍ ପିନ୍ଧସୁଁ ନାଇଁ କି, ସେ ସୁପନ ଶାଢ଼ୀ କହେସୁଁ, ହେନ୍ତା ଶାଢ଼ୀ ବି ନାଇଁ ସେ, ଟେରିକୋଟ ଶାଢ଼ୀ ବି ନାଇଁ ସେ, କି ସୁତି ଶାଢ଼ୀ ବି ନାଇଁ ସେ, ଇଟା ସବୁ ମିକ୍ସ ଅଛି। ଆର୍ କେନ୍ କ୍ୱାଲିଟିରେ ଯେ ସେ ମୁଇଁ ନାଇଁ କହିପାରେ ସତ୍ କହିଲେ ହେବା, କାରଣ ମତେ ଇ ଭିତରେ ଏତେ ନଲେଜ ବିଲକୁଲ ନାଇଁ ନା। ତ ଇଟା କିନି ତାର ହଉଛେ, ଇଟା ହଉଛେ ତାର ଶାଢ଼ୀଟା, ଆରୁ ଇଟା ହଉଛେ ତାର ପନତ, ଯେନ୍ଟା କି ପୁରା ଫୁଲ୍ ଅଛି ଦେଖ। ଆଉ ଇଟା ପୁରା ଶାଢ଼ୀ, ଯେନ୍ଟା କି ଆପଣମାନଙ୍କୁ ବହୁତ ଭଲସେ, ଇଟା କିନି ସବୁ ଭିଡ଼ିଓର ଲିଙ୍କ୍, ସବୁଥିର ଲିଙ୍କ୍ କିନି ଆପଣମାନଙ୍କୁ ମିଲିଯିବା ମୋର୍ ଡିସ୍କ୍ରିପସନ୍ ବକ୍ସରେ, ଯେନ୍ଟା କି ବିଲକୁଲ ମାନେ ଶସ୍ତା, 250 ଭିତରେ ହିଁ ସବୁ ଶାଢ଼ୀ ମତେ ପଡ଼ିଛେ। ତ ଏନ୍ତା କିଛି ଶାଢ଼ୀ ଅଛେ। ଇଟା ହଉଛେ ତାର ବ୍ଲାଉଜ କନା, ଯେନ୍ଟା କି ବହୁତ ସୁନ୍ଦର, ମଲ୍ଟି କଲର୍‌ରେ ଅଛେ, ଦେଖି ପାରୁଥିବେ। ଆଉ ଇଟାର କିନି ଧଡ଼ିଟା କିନି ବହୁତ ମାନେ ସାଇନିଂ ଅଛେ। ଆରୁ ଇ ଶାଢ଼ୀଟା କିନି ଛୋଟ ଛୋଟ ଜାଗା ମାନକେ ବୁଲି ଯିବାର ଅଛେ କି ଧର କାହିଁ ବାହାରକେ ଯିବାର ଅଛେ, ଘରେ ଡେଲି ୟୁଜ୍ କରବାର ଅଛେ, ଇ ଶାଢ଼ୀ ମାନେ ବହୁତ ବଢ଼ିଆ ସେ ଆପଣମାନେ ପିନ୍ଧି ପାରବେ। ବହୁତ ହାଲକା ଅଛେ, ବହୁତ ଶସ୍ତା ଅଛେ, କାଣା ଆର୍ ଦରକାର କହ? ତ ଇଟା ଗୁଟେ ଶାଢ଼ୀ ଗଲା। ମୁଇଁ ବହୁତ ସାରା ଶାଢ଼ୀ ମଙ୍ଗେଇଛେଁ ବେଲକେ ଆପଣଙ୍କର ସାଙ୍ଗେ ସେୟାର କରୁଛେଁ, ଏଖା ସାଙ୍ଗେ ହିଁ ସେୟାର କରୁଛେଁ କହ। ମୁଇଁ ଯାଇଥିନି ପୁରୀ ବେଲକେ କିନି ଇଆଡ଼େ ଆସିକରି ଗଦା ଗଦା ହେଇଯାଇଛେ, କାଁ କର୍ମା କହ? ତ ଇନ ଦେଖି ପାରୁଥିବେ ଆର୍ ଗୁଟେ ଶାଢ଼ୀ, ଆରୁ ଇଟା କିନି ମତେ ଟିକେ ହେତେ ଖାସ୍ ଭଲ୍ ନାଇଁ ଲାଗଲା, ବାକି ଇଟା କ୍ୱାଲିଟି ଠିକ୍ ଅଛେ। 203 ଟଙ୍କାରେ କେତେ ମିଲବା କହ? ମୁଇଁ ସବୁଥିରେ ଲିଙ୍କ ଦେଇଦେମି। ଆରୁ ଇଟା କିନି କିଛି, ଇଟା ପନତ କିନି କିଛି ଇ ପ୍ରକାର ଅଛେ, ଦେଖିପାରୁଥିବେ। ଆରୁ ବହୁତ ଭଲ୍ ଲାଗଲା ମତେ, ସେଥିଲାଗି ମୁଇଁ ଇଟାକେ ରଖମି ବୋଲିକରି ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଇଟା ସବୁଆଡ଼େ ଏନ୍ତା ହି ହ୍ୱାଇଟ୍ କଲର୍ ଆରୁ ତାର ସାଙ୍ଗେ ପ୍ରିଣ୍ଟ ଅଛେ, ଯେନ୍ଟା କି ମୁଇଁ ସୁଦଶା ବ୍ରତ, ତମର ଲକ୍ଷ୍ମୀ ପୂଜା ଯେନ୍ ହଉଥିସି, ମାଣବସା, ସେ ଟାଇମରେ ଆପଣମାନେ ପିନ୍ଧି ପାରବେ। ବହୁତ ହି ସୁନ୍ଦର ଲାଗବା। ଇଟା ହଉଛେ ତାର ବ୍ଲାଉଜ କନା, ବହୁତ ସିମ୍ପଲ ଅଛେ ବୋଲେ ତ ବାକି ହେଭି କରି ଆପଣ ସିଲେଇ ବି ପାରବେ, ହେନ୍ତା କିଛି ନାଇଁ ସେ। ତ ସବୁଥିରେ କିନି ସ୍କ୍ରିନସଟ୍ ନ ଲଗେଇଦେମି, ଆପଣମାନଙ୍କୁ ଯଦି ଭଲ ଲାଗବା ମଙ୍ଗେଇ ପାରବେ। ଆର୍ ଇ ଶାଢ଼ୀଟା କିନି ମତେ ଟିକେ ଅଧିକା ପଡ଼ିଥିଲା, କାରଣ ସେଲ୍ ସରି ଯାଇଥିଲା ନା, ସେଥିର୍ ମତେ କିନି ଇଟା ବହୁତ ହି ଇଚ୍ଛା ଥିଲା। ଇ କଲରଟା ମୁଇଁ ନାଇଁ ପିନ୍ଧବାର୍, ଲାଭେଣ୍ଡର କଲର କହେସନ୍ ଇଟାକେ। ତ ଇଟା ହଉଛେ ତାର ଯେନ୍ କାଣା କହେସନ୍ ବ୍ଲାଉଜ କନାଟା। ଆର୍ ସାଇନିଂ ଇଟାର ବି ଅଛେ, ସାଇନିଂ ଯେନ୍ ଦେଖୁଛ କେତେ ସାଇନ୍ କରୁଛେ ଯେ, ଇଟା ସାଇନିଂ ଅଛେ। ଆର୍ ତାପରେ ଇଟା ପୁରା ସବୁଆଡ଼େ ହେନ୍ତା ହି ଏନ୍ତା ଫୁଲ୍ ପଡ଼ିଛେ, ଯେନ୍ଟା କି ଦେଖ, ଆରୁ ହ୍ୱାଇଟ୍ କଲରରେ ଅଛେ। ଇଟା ପୁରା ହ୍ୱାଇଟ୍ ତ ନାଇଁ କହେ, ବାକି ଟିକେ ଲାଭେଣ୍ଡର କଲର ସାଇଡ୍ କି ଟିକେ ଯାଇଛେ। ଆର୍ ମୋର୍ ପାଖେ ଯେନ୍ ଶାଢ଼ୀଟି ଅଛେ ନାଇଁ, ତ ଇଟା ହଉଛେ ତାର ପନତ। ତ ଦେଖିପାରୁଥିବେ, କିଛି ଇ ପ୍ରକାର ଅଛେ। ଇ ସବୁ ଶାଢ଼ୀ କିନି ଆପଣମାନଙ୍କୁ ମୁଇଁ ପିନ୍ଧି ପିନ୍ଧି କରି ଦେଖାମି। ପହଲା ଶାଢ଼ୀଟା ଦେଖେଇ ଦେସି। ତାପରେ ଆର୍ ଗୁଟେ ଶାଢ଼ୀ, ଇଟା ହଉଛେ ହଲଦିଆ କଲର। ଆରୁ ଇଟା କିନି ଦେଖବାରେ କିନି ଆପଣମାନଙ୍କୁ ଲାଗବା, ଇଟା ସେ ଯେନ୍ ପାଟ ଶାଢ଼ୀ ଟାଇପର ନାଇଁ କେଁ, ହେନ୍ତା ସାଇନ୍ ଅଛେ। ବାକି ଇଟା ବି ହେଇ ନର୍ମାଲ ଯେନ୍ ଶାଢ଼ୀ ନାଇଁ ଦେଖୁଛେଁ, ହେଇ ଶାଢ଼ୀ ଟାଇପର ଏ। ତ ଇଟା ବି କିଛି ଇ ପ୍ରକାର ହି ଅଛେ। ତ ଇନା ହଉଛେ ତାର ବ୍ଲାଉଜ କନା। ଏନ୍ତା ଶାଢ଼ୀଟେ ମୋର୍ ପାଖେ ନାଇଁ ଅଛେ, ଯେନ୍ଟା କି ମୁଇଁ ମଙ୍ଗେଇଥିନି 750 କି କେତେ ଦେଇକରି ସେତେବେଲେ। ତ ଏନ୍ତା ଶାଢ଼ୀଟେ ଅଛେ, ଲେକିନ୍ ସେ ଶାଢ଼ୀ କିନି ପାଟ ଶାଢ଼ୀ ଟାଇପର ଅଛେ, ଯେନ୍ଟା କି କାଁ ପାଟ କହେସନ୍ ଏଟା, ପାଟ ଶାଢ଼ୀ ଟାଇପର ଅଛେ। ଆରୁ ଇଟା ଟିକେ ଅଛେ ତମର କଟନ ଶାଢ଼ୀ, ଯେନ୍ ଡେଲି ୟୁଜ୍ ଶାଢ଼ୀ ଟାଇପର, ବାକି କଟନ ଶାଢ଼ୀ ନାଇଁ ସେ। ଇଟା ମିକ୍ସ ଟା ଏ। ତ ଦେଖିପାରୁଥିବେ କେଡ଼େ ସୁନ୍ଦର ଇଟାର ଧଡ଼ି ଅଛେ, ଏଇନା ସୁନ୍ଦର ସୁନ୍ଦର ପ୍ରିଣ୍ଟ ହେଇଛେ, ତାର ସାଙ୍ଗେ କିନି ଇଟାର ପନତ ବି ବହୁତ ହି ସୁନ୍ଦର ଅଛେ, ଦେଖିପାରୁଥିବେ। ଆର୍ ସବୁ ଶାଢ଼ୀଟା ଆପଣମାନଙ୍କୁ ପିନ୍ଧିକରି ଦେଖାମି, ଆର୍ କେନ୍ ଶାଢ଼ୀଟା ସୁନ୍ଦର ଲାଗଲା ଯେ ଆପଣମାନେ ମତେ କମେଣ୍ଟ କରିକି ଜରୁର ଜଣାବେ। ତ ଲୁକ୍ଟା ସେତେବେଲେ ତ ଆପଣମାନଙ୍କର ପାସ୍କେ ନିଖରି କରି ଆସବା ନି। ତ ଫେର୍ ଇଟା ଗୋଟେ ଶାଢ଼ୀ, ଆରୁ ଇଟା ମାନେ ମୁଇଁ ସବୁ ରଖମି ବୋଲିକରି ଭାବିଛେଁ। ତ ଇନ ଇଟାର ଧଡ଼ି କିନି ସବକେ ହି ପସନ୍ଦ ଆସିଛେ, ଇ ଶାଢ଼ୀଟା କିନି ସବକେ ହି ପସନ୍ଦ ଆସିଛେ, ମତେ ବି ବହୁତ ହି ପସନ୍ଦ ଆସିଛେ। ଦେଖିପାରୁଥିବେ, ବହୁତ ହି ସୁନ୍ଦର ଅଛେ ଇଟାର ଯେନ୍ ଧଡ଼ିଟା, ଆଉ ଇଟା ହଉଛେ ତାର ଶାଢ଼ୀର ଡିଜାଇନ। ଏବେ ଅଢ଼େଇଟା କିନିଅ। ତାପରେ ଇଟା ହଉଛେ ଶାଢ଼ୀର ଡିଜାଇନ, ଆରୁ ଇଟା ହଉଛେ ତାର ପନତ, ଇଟା ଦେଖିପାରୁଥିବେ। ଆର୍ ଇଟା ହଉଛେ ତାର ବ୍ଲାଉଜ କନାଟା। ମତେ ଇଟା ବହୁତ ହି ପସନ୍ଦ, ମାନେ ମୋର ଫେଭରେଟ ୱାନ୍ ଭିତରେ ଆସଲା। ଆର୍ ଦୁଇଟା ଶାଢ଼ୀ ଯେନ୍ଟା କି ମତେ ରିଟର୍ନ କରବାର ଅଛେ, ସେ ଶାଢ଼ୀଟା ମୁଇଁ ନାଇଁ ଦେଖାଏ ବୋଲି ଭାବୁଥିଲି। ଇ ଦୁଇଟା ଶାଢ଼ୀ ମତେ ରିଟର୍ନ କରବାର ଅଛେ, ତ ଖୁଲି ସାରିଥିଲି ନା ବେଲକେ, ଦେଖେଇଥିଲି, ଫିର୍ ଗଲା ଭିଡିଓରେ ତ ମୁଇଁ ଦେଖେଇ ଦେସି। ତ ଇଟା କିନି ମତେ ଶାଢ଼ୀଟା ଟିକେ କପଡ଼ା ଭଲ୍ ନାଇଁ ଆସଲା, ଯେନ୍ଟା କି ମୁଇଁ ବହୁତ ଖୁଜି ଖୁଜି କରି ଇଟା ମଙ୍ଗେଇଥିଲି, ମତେ ଭଲ୍ ନାଇଁ ଲାଗଲା, ବହୁତ ହି ଖରାପ ଆସଲା, ବହୁତ ହି ଖରାପ ଆସଲା। ତ ହେଥିର୍ ଲାଗି ଇଟା ମୁଇଁ ନାଇଁ ଦେଖାବାରଟା ଠିକ୍ ଭାବୁଛେଁ। ଆରୁ ଫେର୍ ବି ଟିକେ ଦେଖେଇ ଦେସି। ଇ ଶାଢ଼ୀଟା କିନି, ଯେନ୍ ମୁଇଁ ଗୁଟେ ଦେଖାନି ପିଙ୍କ କଲର ଶାଢ଼ୀ, ସେ ଶାଢ଼ୀ ସାଙ୍ଗେ ହିଁ ସେମ୍ ଟୁ ସେମ୍ ଅଛି, ବାକି ମତେ ଇଟା ଭଲ୍ ନାଇଁ ଲାଗଲା। ଇଟାର କପଡ଼ା ବହୁତ ଖରାପ ଆସିଥିଲା। ଇଟା ମତେ 215 ଟଙ୍କାର ହେଇଥିଲା, ତ ମୁଇଁ ରିଟର୍ନ ମାରିଦେନି, ମତେ ଭଲ୍ ନାଇଁ ଲାଗଲା। ଆରୁ ଆପଣମାନଙ୍କୁ ବି ଇଟା ମୁଇଁ ଘିନବାର ଲାଗି ନାଇଁ କହେ କି ଇଟାର ଲିଙ୍କ ବି ନାଇଁ ଦିଆଁ। ଆର୍ ଗୁଟେ ଶାଢ଼ୀ ଭଲ୍ ଆସିଛେ, ଲେକିନ୍ ମତେ ତାର କଲରଟା ପସନ୍ଦ ନାଇଁ ଆସଲା, ସେଥିର୍ ଲାଗି ସେଟା ବି ଗୁଟେ ରହିଯାଇଛେ। ସେଟା ବି ମୁଇଁ ଆପଣମାନଙ୍କୁ ଦେଖାସି, ଝଟପଟ ଝଟପଟ କରିକି ଦେଖାଉଛେ, କାଏଁ କରବ କହ। ତ ଇ ଶାଢ଼ୀଟା ବି ବହୁତ ଭଲ୍ ଆସିଛେ, ଲେକିନ୍ କିନି ମତେ ଇଟାର କଲରଟା ଟିକେ ଭଲ୍ ନାଇଁ ଲାଗଲା, ଦେଖିପାରୁଥିବେ। ଆରୁ ମତେ ଭଲ୍ ଖାସ୍ ନାଇଁ ଲାଗଲା, ତ ମୁଇଁ, ସଭେ ହିଁ କହିଲେ ମତେ ଭଲ୍ ନାଇଁ ଲାଗେ ବୋଲିକରି, ତ ମତେ ବି ଭଲ୍ ନାଇଁ ଲାଗଲା, ମତେ ଖାସ୍ କରି ଭଲ୍ ନାଇଁ ଲାଗଲା, ତ ହେଥିର୍ ଲାଗି ଇଟା ବି ରିଟର୍ନ ମାରିଦେମି। ଆରୁ ଇଟା ଯଦି ଆପଣମାନଙ୍କୁ ଘିନବାର ଅଛେ ବେଲେ ଲିଙ୍କ ଲାଗି ମତେ କହେବେ, ମୁଇଁ ଲିଙ୍କ ଦେଇଦେମି। ଆର୍ ଲେକିନ୍ ମତେ ଭଲ୍ ନାଇଁ ଲାଗଲା ବୋଲିକରି ମୁଇଁ କହିଦଉଛେ ଆଗରୁ ଆଗରୁ ଏଖା। ଯେହେତୁ ମତେ ରିଟର୍ନ କରବାର୍ ଅଛେ, ସେଥିର୍ ଲାଗି କିନି ମୁଇଁ ସାଙ୍ଗେ ସାଙ୍ଗ୍ ଯେନ୍ ଶାଢ଼ୀକେ ସେଥିର୍ ଜରି ଥି କରିକିନା ମୁଇଁ ଭରି ଦଉଛେଁ, ନାହେଲେ ଫେର୍ ଇଆଡ଼େ ସିଆଡ଼େ ହେଇଯିବା ବେଲେ କିନି ସେ ଲୋକଟା ଫେର୍ ନାଇଁ ନିଏ। ଆର୍ ଯଦି ଅଲଗା ଜରି ହେବା ବେଲେ କିନି ବହୁତ ଟିକେ ପ୍ରୋବ୍ଲେମ୍ ହେଇଯିବା, ହେଥିର୍ ଲାଗି କିନି ମୁଇଁ ଯେନ୍ ଶାଢ଼ୀଟା ହେ ଶାଢ଼ୀରେ ସାଙ୍ଗେ ସାଙ୍ଗ୍ କରି ଭରିଦେଲି। ଆରୁ ଇଟା ସବୁ ରଖି ରୁଖା ଦେସି। ତାପରେ କିନି ମୁଇଁ ଆପଣମାନଙ୍କୁ ଆର୍ ଗୁଟେ ଜିନିଷ୍ ମଗେଇଛେଁ, ସେଟା 99 ଭିତରେ ଏକା ପଡ଼ବା। ଆପଣମାନେ ଯାଇକରି 99 ସେଲ୍‌ରେ ଯଦି ଚେକ୍ କରବେ ବେଲେ କିନି ଇଟା ମିଲିଯିବା, ଯେନ୍ଟା କି ମୁଇଁ ଆଗକେ ଦେଖାମି। ବହୁତ ଶସ୍ତା ଶସ୍ତା ମିଲସି ବଲ ତ, ଯେତେବେଲେ ସେଲ୍ ଚାଲସି ତ ମତେ ବି ହେଥିର୍ ଲାଗି ଖୁସ୍ ଲାଗ୍ସି। ଆର୍ ମୁଇଁ ଘିନବାର୍ ଲାଗି ବି ରଖିଥିସି ପଇସା, ଯେତେବେଲେ ସେଲ୍ ଚାଲସି ସେତେବେଲେ ଘିନସି। ମତେ ଇନି କମେଣ୍ଟ କରସନ୍, "ଦିଦି, ସେଲ୍ ଚାଲଲେ ଆମକେ ବି ବତାବ ନୁ" ବୋଲିକରି, ତ ହେଥିର୍ ଲାଗି ମୁଇଁ ଆଜ୍ ଗୁଟେ ଭିଡିଓଟା ଦେଇଛେଁ। ତ ଇଟା ମୁଇଁ ଦେଖୁଥିଲି ଯେ ଗୁଟେ ଶାଢ଼ୀ କିନି ଯେନ୍ଟା ମୋର୍ ହାତେ ଅଛେ, ହେଟା 251 ଟଙ୍କା ପଡ଼ିଥିଲା, ଯେନ୍ଟା କି କପଡ଼ା ତ ଭଲ୍ ଆସିଥିଲା, ଲେକିନ୍ ତାର୍ କଲର୍ ମତେ ବିଲକୁଲ ପସନ୍ଦ ନାଇଁ ଆସଲା। ଆର୍ ଗୁଟେ ଯେନ୍ ଅରେଞ୍ଜ କଲର୍ ଶାଢ଼ୀ, ଏଟା 203 ଟଙ୍କା ପଡ଼ିଥିଲା, ଯେନ୍ଟା କି ବହୁତ ହାଲକା ଲାଗଲା ଆର୍ ମତେ ବିଲକୁଲ ପସନ୍ଦ ନାଇଁ ଆସଲା। ତ ସେଥିର୍ ଲାଗି ଦୁଇଟାକେ ମୁଇଁ ରିଟର୍ନ କରିଦଉଛେଁ ହାତୋ ହାତ। ସାଙ୍ଗେ ସାଙ୍ଗେ ରିଟର୍ନ କରିଦେମି, ନାହେଲେ ଫେର୍ ଦେଖ ଟାଇମ୍ ବେଶୀ ହେଇଯିବା ବେଲେ ଫେର୍ ରିଟର୍ନ ନାଇଁ ନିଏ। ଆର୍ ମୁଇଁ ଇଟା ଯାଇଥିନି ପୁରୀ, ସେତେବେଲେ ଆସିଥିଲା ବେଲକେ କିନି କାଣା କରମି, ଆରୁ ସେନ ଭିଡିଓ ମାନେ ଅଛେ, ଫେର୍ ଆଗକେ ମୁଇଁ ଦେମି। ଇଟା ଅର୍ଜେଣ୍ଟ ଭିଡିଓ ବୋଲିକରି ପୋଷ୍ଟ କରି ଦଉଛେଁ। ଇ ଦୁଇଟା ରୋଲ୍ ମଗେଇଥିଲି, ଯେନ୍ଟା କି ମୁଇଁ ଅନବକ୍ସିଂ କରିସାରିଥିଲି। ଇଟା 99 ଭିତରେ ଆସିଥିଲା, ମାନେ 99 ଅଫରରେ ମଗେଇଥିଲି। ତ ଏନ୍ତାଟା ଇଟା ଦୁଇଟା ଆସିଛେ, ଯେନ୍ଟା ବହୁତ ଲମ୍ବା ଅଛି ବୋଲେ ତ ବହୁତ ଭଲ୍ କ୍ୱାଲିଟିରେ ଆସିଛେ। ମାନେ ମୋର୍ କିନି ଗୋଡ଼ୁ ମୁଡ଼ରୁ ବି ଆର୍ ଉପରକେ ଅଛେ ଗୁଟେ ଗୁଟେ ରୋଲ୍। ତ ଇଟା ଦୁଇଟା ରୋଲ୍ ଆସିଥିଲା, ଦୁଇଟା ରୋଲ୍‌କେ 99 ଭିତରେ ପଡ଼ିଥିଲା, 99 ସେଲ୍‌ରୁ ମଗେଇଥିଲି ଇଟା। ଆଉ ଇଟା କିନି ତିନିଟା ଆସିଛେ, ଆରୁ ଖୁଲମି ବେଲେ ଫେର୍ ଗୁରା ବାକି ଅସୁବିଧା ହଉଛେ, ତ କାଁ କର୍ମା, ଫେର୍ ବି ଖୁଲି କରି ଦେଖେଇ ଦେସି। ଇଟା ଏତ୍କି, ମାନେ ଏତ୍କି ଏତ୍କି ଲମ୍ବା ଇଟା ତିନିଟା ଆସିଥିଲା। ତ ଇଟା ମୁଇଁ ମଗେଇଥିଲି, ମୋର୍ ଆଗକେ କିଛି କାମ୍ ଅଛେ, ତ ସେଥିର୍ ଲାଗି ମଗେଇଥିଲି। ଭିଡିଓରେ ଆପଣମାନେ ଦେଖି ପକାବେ। ତ ଏତ୍କିଟେ ଜିନିଷ୍ ମୁଇଁ ମଗେଇଥିଲି, ଆପଣମାନେ ଯଦି ଚାହିଁବେ ବେଲେ ମଗାବେ ଆପଣମାନଙ୍କର ମନ ପସନ୍ଦର ଜିନିଷ୍ ମାନେ ଯାଇକରି ମିଶୋରୁ। ଆର୍ ମୁଇଁ ବି ତ ମଗେଇଛେଁ। ତ ଚାଲନ୍ ଫିର୍ ଜଲ୍ଦି ଜଲ୍ଦି ମୁଇଁ ଆପଣମାନଙ୍କୁ ପିନ୍ଧି କରି ବି ଦେଖାସି। କେନ୍ ଶାଢ଼ୀଟା ଭଲ୍ ଲାଗୁଛି କହେବେ ଜରୁର। ଆର୍ ହଁ, ଭିଡିଓକେ ଗୁଟେ ଲାଇକ୍ କରବାଟା ନାଇଁ ପାସରିବେ, ଚ୍ୟାନେଲକେ ସବସ୍କ୍ରାଇବ୍ ବି କରିଦେଇଥିବେ। DJ Sahu. Show friends, ଇ ଭିତରୁ କେନ୍ ଶାଢ଼ୀଟା ଆପଣମାନଙ୍କୁ ଭଲ୍ ଲାଗଲା, କମେଣ୍ଟ କରି କରି ଜରୁର ଜଣାବେ। ଆର୍ ଆପଣମାନଙ୍କୁ ଇ ସବୁ ଶାଢ଼ୀର ଲିଙ୍କ ଡିସ୍କ୍ରିପସନ୍ ବକ୍ସରେ ମୋର୍ ମିଲିଯିବା। ଆର୍ ଏନ୍ତା ଶାଢ଼ୀ କେବେ ବି ହାତ ଛଡ଼ା ନାଇଁ କରବାର୍ କଥା। ଦେଖ କେତେ ସାଇନ୍ ଆସୁଛେ, ଖାଲି କେତେ ସାଇନିଂ ଆସୁଛେ। ଆରୁ ବହୁତ ହି ବେଷ୍ଟ କ୍ୱାଲିଟିରେ ମିଲିଛେ। ଆରୁ ଏତେ ସାଇନିଂ ବାଲା ଶାଢ଼ୀ କେନ ମିଲସି କେଁ ଏତେ ଶସ୍ତା ଥି? ତ ଚାଲନ୍ ଫେର୍ ଆରୁ ଭିଡିଓଟା କେନ ଏଣ୍ଡ କରୁଛେଁ। ଫେର୍ ଗୁଟେ ଭ୍ଲଗ୍ ଭିଡ଼ିଓରେ ଭେଟ୍ମା। ଆର୍ ଇ ସବୁ ଶାଢ଼ୀର ଲିଙ୍କ୍ ଆପଣମାନଙ୍କୁ ଡିସ୍କ୍ରିପସନ୍ ବକ୍ସରେ ମିଲିଯିବା। ବାରମ୍ବାର କହୁଛେଁ, ଆର୍ ଡେର୍ ନାଇଁ କରନ୍, କାରଣ ଗୁଟେ ହି ଦିନ ଆପଣମାନଙ୍କର ପାଖେ ଅଛେ ଆର୍ ଗୁଟେ ହି ରାତ୍ ଅଛେ। ଜଲ୍ଦି କରି ଯାନ୍ ଆର୍ ଜଲ୍ଦି କରି ସପିଂ କରି ପକନ୍, କାରଣ ଇଟା ରିଭ୍ୟୁ ଭିଡ଼ିଓ ନାଇଁ ସେ, ଇଟା ମୋର୍ ନିଜର ଭିଡ଼ିଓ ଏ, ନିଜେ ଖର୍ଚ୍ଚା କରି କରି ମୁଇଁ ମଙ୍ଗେଇଛେ ଆର୍ ଆପଣମାନଙ୍କୁ ଦେଖଉଛେ। ଗୀତ ଗାଇଥି। ବାଏ ହଇ।